ଅଛେ ଛେରଛେରା, ବୁଲି ଯିମୁ ଘର୍ ଘର୍ ପରା ପରା। ତ ମୁଇଁ ଡଲି ଆପଣମାନକେ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ଡଲି ରୋଲି ଲାଇଫ୍ ଷ୍ଟାଇଲ୍‌ରେ। ଆଉ ଆପଣ ସମସ୍ତେ କେନ୍ତା ଅଛନ୍? ମୁଇଁ ତ ବହୁତ ଭଲ୍ ଅଛେଁ। ତ ଆଜି ହେଇଗଲାନ ଫୁସ୍ ପୁନି। ତ ଇଟା ଭଏସ୍ ଓଭର୍ ଦଉଛେଁ, ଫୁସ୍ ପୁନି ତ କାଲିର୍ ଥିଲା, ତ କାଲିର୍ ଭିଡିଓଟା ଇଟା। ତ ଭଏସ୍ ଓଭର୍ ଦେଲା ବେଲକେ ନା ଆପଣମାନକେ ବି ତ ଟିକେ କହେମି ଏକା, କହ କିନି? ତ ଆପଣମାନକେ ବି ମାଗୁଛେଁ ମୁଇଁ ଛେରଛେରା। ତ ଆପଣମାନେ ଆଉ ସରି କାଣା ଦେଇପାରବେ ମତେ ଆଉ? ତ ଆପଣମାନେ ପ୍ଲିଜ୍ ଗୁଟେ ଗୁଟେ କାଣା କରସନ୍ କି ସବସ୍କ୍ରାଇବ୍ ଟେ କରିଦଉନ୍ ଆଉ ଲାଇକ୍ ଟେ କରିଦଉନ୍, ତ ସେଟା ହେଇଯିବା ମୋର୍ ଲାଗି ଛେରଛେରା। ତ ସେନ୍ତା ଏକା। ତ ଇଟା ଦେଖୁନ୍, ପୁରା କାଣା କହେସନ୍ କି ଏତେ ବତରେ କାଣା କି ଥଣ୍ଡା ଲାଗୁଥିଲା। ଆଉ ଛୁଆମାନେ ଦେଖୁନ୍, ଛେରଛେରା ମାଗି ଆସୁଥିଲେ। ତ ମୁଇଁ ଯେତେବେଲେ ଛୋଟ୍ ଥିଲି ନା, ତ ହେ ଟାଇମ୍‌ରେ କାଣା କହେସନ୍ କି ମତେ ବହୁତ୍ ଗାଏଲ୍ ଦିଅନ୍ କି ନେଇଯ, ନେଇଯ କହିକିନା, ବହୁତ୍ ଥଣ୍ଡା ଲାଗୁଛେ, ଏନ୍ତା କହିକି। ଆଜିକାଲି ତ ବେଶୀ ହେନ୍ତା ବି କାଣା କହେସନ୍ କି ଥଣ୍ଡା ନୁହେଁ ଲାଗେ। ଆଉ ଆମେ ଯେତେବେଲେ ପଢୁଥିନୁ, ଛୋଟ୍ ଛୋଟ୍ ଥିନୁ, ସେ ଟାଇମ୍‌ରେ ବହୁତ୍ ଥଣ୍ଡା ଲାଗୁଥିଲା। ତ ସେନ୍ତା ଏକା। ଆଉ ମୁଇଁ ତ ହଷ୍ଟେଲରେ ପଢ଼ା, ମାନେ ମୋର୍ ପଢ଼ା ହେଇଛି ହେନ୍ତା ବି, ତ ବହୁତେ ମିସ୍ ଲାଗ୍ସି ଇ ଦିନ୍ ମାନକେ। ଆଉ ମୁଇଁ ହେନ୍ତା ବି ନେଇ ଯାଉଥିଲି, ମାନେ ହଷ୍ଟେଲରେ ପଢୁଥିଲି ନା, ତ ଇ ଦିନ୍ ମାନକେ ବହୁତେ ମାନେ ମିସ୍ ଲାଗୁଥିଲା। ତ ସେନ୍ତା ଏକା। ତ ଇଟା ଆମର୍ ଦିଦି ମାନର ଯେନ୍ ଛୁଆମାନେ ଦୁଇଟା ଅଛନ୍ ନେଇ, ତ ସେମାନେ ବି ବହୁତେ ଜିଦ୍ କରୁଥିଲେ କି ନାଇଁ, ଆମେ ବି ଯିମୁ, ଆମେ ବି ଯିମୁ, ଆମେ ବି ଯିମୁ କହିକିନା। ତ ଇଟା ଦେଖୁନ୍। ତ ଆମେ ଯିମୁ, ଆମେ ଯିମୁ ଯେତେବେଲେ କହି ଜାନଲେ, ତ ତାକେ ବି ଗୁଟେ ବ୍ୟାଗ୍ ଦିଆହେଲା। ଦେଖୁନ୍, ଇଟା ବଦମାସ୍। ତ ତାକେ ବ୍ୟାଗ୍ ଗୁଟେ ଦିଆହେଲା। ତ ଆପଣମାନକେ ଟିକେ ଜଷ୍ଟ କାଣା କହେସନ୍ କି ଦେଖେଇ ଦଉଛେଁ। ଆମର୍ ଅନି ଯେତେବେଲେ ଧାନ୍ ଦଉଥିଲା ନା, ତ ସେ ଟାଇମ୍‌ରେ ବି ଆମର୍ ଛୋଟା ଛୁଆ ଅବନୀ ଦେଖୁନ୍, ସେ ବହୁତ୍ କାନ୍ଦୁଥିଲା, ବହୁତ୍ କାନ୍ଦୁଥିଲା। ଯେନ୍ତା କି ମୁଇଁ ବି ଛୋଟ୍ ବେଲେ ନା ହେନ୍ତା ନ କରେ ମୁଇଁ ବି। ଆଉ ମୁଇଁ ବି ଯାଏ, ବହୁତ୍ ଦୁଇ ତିନ୍ ଥର୍ ଗାଏଲ୍ ଶୁନି କରି ବି ନା ମୁଇଁ ବି ଯାଇଛେଁ। ଆଉ ହେନ୍ତା ତ କାଣା କହେସନ୍ କି ଇନ ମହାଜନ୍, ଧନୀ, ଗରିବ୍ ଇନ କିଛି ଦେଖାଯିବାର୍ କଥା ହିଁ ନି ସେ। ମାନେ ଆଜିକାଲି ଡେରେ କହ ତ, ଆଜିକାଲି ଡେରେ ସମସ୍ତେ କହେସନ୍ କି ନାଇଁ, ଇଟା ଲାଜ୍ ଲାଜବା କଥା ଏ, ଏନ୍ତା କହିକିନା, ବଟ୍ ସେନ୍ତା କିଛି ତ ନୁହେଁ ଲାଗେ। କାରଣ ଇଟା ଏ କି ଯେ ଆମେ ବି ଯାଉଥିନୁ ଦିନେ ଛୋଟ୍ ଥିଲା ବେଲେ, ମୁଇଁ ତ ବହୁତ୍ ଗାଏଲ୍ ଶୁନି କରି ବି ଯାଏ। ତ ସେନ୍ତା ଏକା ଏ। ଆଉ ଇଠାନେ ଦେଖୁନ୍, ଅବନୀକେ କେନ୍ତା କରୁଛେ ଦେଖୁନ୍। ମାନେ ଉର୍ମି ଗଲା ନା, ତ ଅବନୀ ବି ଜିଦ୍ କଲା କି ନାଇଁ, ମୁଇଁ ବି ଯିମି କହିକିନା। ତ ବାବା, ମାନେ ଜିଜୁ, ତାର୍ ବାପା ଯେନ୍ଟା କି, ସେ ମାନେ କାଣା କହେସନ୍ କି ଜୁତା ପିନ୍ଧେଇଦେଲେ। ବାହାରେ ବହୁତ୍ ଥଣ୍ଡା ଲାଗୁଥିଲା ନା, କୁହୁଡ଼ି ଢାବିଥିଲା ସେନ୍ତା ବି। ଆଉ ଇଟା ତ ଟିକେ କାଣା କହେସନ୍ କି ଥଣ୍ଡା ବି, ସରି, ଥଣ୍ଡା କହେସି କି, ଟିକେ ଉକିଆ ହେଇଯାଇଥିଲା ନ ହେନ୍ତା ବି, ମାନେ ଦିନଟା ଆସି ଯାଉଥିଲା ନ କହ। ତ ସେନ୍ତା ଏକା, ମାନେ ବହୁତ୍ ଟାଇମ୍ ଲଗୁନ୍ କାଣା କହେସନ୍ କି ଅନ୍ଧାର୍ ପୁରା ଥିଲା ତା, ଆଉ ନା ଛୁଆମାନେ ଆସୁଥିଲେ ଛେରଛେରା ମାଗବାର୍ ଲାଗି। ତ ଆଗେ ଆଗେ ଦେଖୁ ବତାଏ। ଚ୍ୟାନେଲ୍ ଡଲି ରୋଲି ଲାଇଫ୍ ଷ୍ଟାଇଲ୍‌ରେ। ଆଉ ଆପଣ ସମସ୍ତେ କେନ୍ତା ଅଛନ୍? ମୁଇଁ ତ ବହୁତ ଭଲ୍ ଅଛେଁ। ତ ଆପଣମାନକେ ମୋର୍ ତରଫରୁ, ଆମର୍ ଫ୍ୟାମିଲି ତରଫରୁ ହ୍ୟାପି ଛେରଛେରା। ତ ଆପଣମାନେ କାଣା କରୁଛନ୍? ମୁଇଁ ତ ଏବେ ଜଷ୍ଟ କାଣା କହେସନ୍ କି ଯେତେ ଛୁଆମାନେ ଆସଲେ ନା, କାଣା କହେସନ୍ କି ଛେରଛେରା ମାଗବାର୍ ଲାଗି, ତ ସେଥିର୍ ଲାଗି ଆମେ ଉଠଲି ପଡ଼ଲୁ ସମସ୍ତେ। ତ ସେନ୍ତା ଏକା ଏ। ଆଉ ଆମର୍ ଦୁଇଟା ବି ଦେଖିଲେ ତ ଆପଣମାନେ ପୁରା କାନ୍ଦି ପକାଲେ, ଆମେ ଯିମୁ, ଆମେ ଯିମୁ କହିକିନା, ମୋର୍ ଦିଦି ଯେନ୍ ଝିଅମାନେ। ଆଉ ମୁଇଁ ତ ଜଷ୍ଟ ଏବେ ଏଖା ଉଠିଛେଁ, ଦେଖିପାରୁ, ମାନେ ମୁହଁ ବି ନେଇ ଧୋଇଲାର୍, ସେନ୍ତା ଏକା ଏ। ଆଉ ବାହାରେ କାଣା କହେସନ୍ କି ପୁରା ସେ ଅନ୍ଧାର ଟାଇପ୍ ଏନ୍ତା କରିଛେ, ମାନେ ମୌସମ୍ ଟିକେ ଖରାପ୍ ଅଛି, ସେଥିର୍ ଲାଗି ବୋଲି। ତ ଆପଣମାନକେ ଦେଖଉଛେଁ କାଣା କାଣା କର୍ମା ସେଟା। ତ ମୌସମ୍ ତ ଏନ୍ତା ପୁରା କାଣା କହେସନ୍ କି ବହୁତ୍ ଥଣ୍ଡା ଲାଗୁଛେ। ମୁଇଁ ବାହାରେ ଇଟା କାଣା କହେସନ୍ କି ଭିଡିଓ ଟିକେ କରୁଛେଁ, ଦେଖିପାରୁଥିବେ। ଜଷ୍ଟ ଏବେ ଏଖା ଶୁଇକିନା ଉଠିଛେଁ, ମୋର୍ ଚେହେରାରୁ ଆପଣମାନେ ଜାନିପାରୁଥିବେ। ତ ସେନ୍ତା ଏକା ଏ। ତ ବାହାରେ କାଣା କହେସନ୍ କି କୁହୁଡ଼ି ଢାବିଛେ, ଦେଖିପାରୁଥିବେ ଆପଣମାନେ। ଏଇ ଦେଖା ଦେଖୁନ୍। କୁହୁଡ଼ି ଢାବିଛେ ବାହାରେ, ତ ସେଥିର୍ଲାଗି ବୋଲି ନା ଆମେ କିଏ ବି ନେ କାଣା କହେସନ୍ କି ନାଇଁ ଉଠବାର୍, ବଟ୍ ସବୁ ଛୋଟ୍ ଛୋଟ୍ ଛୁଆମାନକେ ଦେଖିକିନା ନା ଆମେ ବି ଟିକେ ଉଠି ପଡ଼ଲୁ। କାଁଜେ କି ଦେଖିପାରୁଥିବେ, ଖଟ୍ରେ ଏବେ ବି ଶୁଇଛନ୍। ଛୋଟ୍ ଛୋଟ୍ ଛୁଆମାନକେ ଦେଖିକରି ନା କାଣା କହେସନ୍ କି ଅନି ଧାନ୍ ଦେଲା, ତ ସେନ୍ତା ଏ। ଆଉ କାଣା କହେମି? ତ ଚାଲୁନ୍, ମୁଇଁ ବି ମୁହଁ କାନ୍ ଟିକେ ଧୁଇ ନେସି, ଆଉ ପଛିକା ଆପଣମାନଙ୍କର ସାଙ୍ଗେ ଦେଖା କରମି। ତ କାଣା କରମି, କାଣା ନାଇଁ, ସେଟା ତ ଆପଣମାନକେ ଦେଖାମି ଏଖା। ତ ଚାଲୁନ୍, ବନି ରହୁନ୍ ଭିଡିଓରେ ଆମର୍। ଆଉ ଯଦି ଭଲ୍ ଲାଗୁଛେ ଭିଡିଓଟା ବୋଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାକେ ବିଲକୁଲ ନାଇଁ ଭୁଲବେ। ତ ଚାଲୁନ୍ ଆଗେ ଆଗେ देखो होता है क्या। କହ ରେ। ହେ? ଆମର ଗୁଟେ ଯେତେକି। ତ ଇଠାନେ ନା ବହୁତ ଗୁଟେ ପରେ ଗୁଟେ, ଗୁଟେ ପରେ ଗୁଟେ ଆସୁଥିଲେ ହେନ୍ତା ମାଗବାର୍ ଲାଗି ଛୁଆମାନେ। ବହୁତ ଭଲ୍ ଲାଗ୍ସି ମତେ କହ ତ। ଆଉ ଆମେ ଅନିକି ଚିଢ଼ଉଥିଲୁ ଜିଜୁ ଆଉ ମୁଇଁ କି ଟିକେ ଟିକେ ଦଉଛେ ଦେଖନୁ, ଗୋଟେ ବର୍ଷର ତିହାରର ଦିନେ। ତ ବେଲେ କି ଇଟା କହୁଥିଲା କି ନାଇଁ, ମୋର୍ ମୁଠାରେ ଯେତେ ଧରବା ମୁଇଁ ଏତେ ତ ଦେମି, ଆଉ କାଣା ଅଧିକ ଦେଇ ପାରମି କେଁ ବୋଲିକିନା ସେ କହୁଥିଲା। ଗୋଟେ ପରେ ଗୋଟେ ଦଲ୍, ଗୋଟେ ପରେ ଗୋଟେ ଦଲ୍ ଆସ୍ତେ ଯାଉଛନ୍। ଆଉ କାଣା କହେମି ଆପଣମାନକେ, ତ ଆମର ଅନି ଇନ ଠିଆ ଉଠି କରି ନା ଧାନ୍ ଦଉଛେ, ଦେଖି ପାରୁଥିବେ, ଏଇ ଦେଖା। ତ ସେନ୍ତା ଖାଏ, ଆଉ କିଏ କିଏ ଆସବେ ଦେଖମା। ଏଇଟା ଭଲ୍ ଧାନ୍ କେଜି ଗା ନାଇଁ ବୋଲେ ସେ ଛୋଟ ଛୋଟ ମୋଟା ମୋଟା ଧାନ୍ ନାଇଁ ନା? ତ ସେନ୍ତା ଖାଏ, ତ ଆଉ କିଏ ଆସବା? ଆଉ ବହୁତଟେ ମିସ୍ ଲାଗ୍ସି। ମୁଇଁ ବି ନା ଛୋଟ୍ ବେଲେ ଏନ୍ତା ବହୁତଟେ କାନ୍ଦୁଥିଲି, ଯେତେବେଲେ ନା ସବୁ ଯାଉଥିଲେ, ଆଉ କାଣା କହେସନ୍ କି ମୁଇଁ ନାଇଁ ଯାଉଥିଲି, ତ ମୁଇଁ ହଷ୍ଟେଲରେ ପଢୁଥିଲି ନା, ତ ସେଥିର୍ ଲାଗି ବୋଲି ମତେ ବହୁତଟେ ମିସ୍ ଲାଗ୍ସି ଇ ଦିନ୍ ମାନକେ। କାଣା କହେମି ଆଉ ଆପଣମାନକେ, ବହୁତଟେ ମିସ୍ ଲାଗ୍ସି। କାହିଁ ଚାଲୁ ଧନ, ସେ କାନ୍ଦୁଛେ, ଫିର୍ ବି ବାପା ନାଇଁ ଯ କହିଦେଲେ। अपनी माता, अपनी माता, आ, आ, आ ରେ ଧନ। ଆ, ଆ, ଆ ରେ ଧନ। ନାନଠୁ, ତୁଇ ଛେରଛେରା ମାଗି ନି ଯି ନା? ଉର୍ମି ମାନେ ଗଲେ ଯେ। ହଁ, ବାକେ ଉର୍ମି, ରୀତା ଗଲେ ଯେ। ତୁଇ ନି ଯି ଛେରଛେରା ମାଗି? ଏ ନାନଠୁ, ଏ ନାନଠୁ, ନାନଠୁ ରେ। ଦିନଟା ଶୁରୁଆତ୍ ହେଲାନି କି ଛେରଛେରା ମାଗବାଟା ଷ୍ଟାର୍ଟ ହେଇଗଲା। ତ ମୁଇଁ ବି ହେନ୍ତା ଯାଉଥିଲି, ଅବଶ୍ୟ ଗୁଟେ ଦୁଇ ଥର କି ତିନି ଥର ଏନ୍ତା ଯାଇଥିବି ସାୟଦ୍, ବେଶୀ ତ ନେଇ ଗଲାର, କାଏଁ କି ମୁଇଁ ତ ହଷ୍ଟେଲ ନ ପଢୁଥିଲି ସେନ୍ତା ଏକାଏ। ତ ଏଠାନେ ଅବନୀ ବି ଜିଦ୍ କଲା, ତ ଛୁଆମାନଙ୍କର ସାଙ୍ଗେ ଦିଦି କାଣା କହେସନ୍ କି ରେଡି କରିଦେଲା କି ଯଅ ଟିକେ ଟିକେ ଇନ ଇନ ବୁଲି ଦିଅ କହିକିନା। ତ ସେନ୍ତା ଏକାଏ। ଆଉ ଇଟା କାଣା କହେସନ୍ କି ଛେରଛେରା ମାଗି ଚାଲଲେ ଇ ସବୁ ଦଲ୍ ମାନେ। ତ ଇଠାନେ ଦିଦି କହୁଥିଲା କି ଯେ ନାଇଁ ଯୋ, ନାଇଁ ଯୋ, କାନ୍ଦଲେ କାନ୍ଦୁ ପଛେ କହିକିନା। ତ କାଏଁ ଯେ କାନ୍ଦବା ହେଲେ, ଆଉ ଇ ଛୁଆମାନଙ୍କର ସାଙ୍ଗେ ଯାଅ ଟିକେ କହିକିନା। ତ ସେନ୍ତା ଏ। ଆଉ ଇଠାନେ ନା, ବାପା ଯେତେବେଲେ ପୂଜା କଲେ ନା, ଯେତେବେଲେ ପୂଜା କଲେ ବାପା, ତ ହେ ଟାଇମରେ ନା କାଣା କହେସନ୍ କି ଛେରଛେରା ମାଗବାଟା ହିଁ ଷ୍ଟାର୍ଟ କରିଦେଇଥିଲେ ନ ଛୁଆମାନେ। ତ ଇଟା ସବୁ ସେ ଯେନ୍ ଛେରଛେରା ମାଗବା ଛୁଆମାନେ ପଲେଇ ଗଲେ, ତ ଅବନୀ ଏକଲା ରହିଗଲା। ଏକଲା ରହିଗଲା, ତ ଇଟା ସମସ୍ତେ ଆମେ ଚିଢ଼ଉଥିଲୁ ଅବନୀକେ। ଆପଣମାନକେ ଟିକେ ଭଏସଟା ଦେଇ ଦଉଛେ ଇନ। ଜିଆ, ଇ ଘରକେ ନି ମାଗି ଡାକେ, ଅନି ନି ଦି। ଏ? କାଁ ହେଲା ନି ଜି? ନାନୀ? ଏ ଦେ ସେ ଉର୍ମି, ଏ ଦେ। ଦେଇ ତ ଯା, ଯା। ଅବନୀ ଯା। ନି ଦେ, ନି ଦେ, ତକ୍ ନି ଦେ, ଭିଡିଓ ବନା। ଚାଲ୍, ଆର୍ ନି ଦେସି, ହେ? ଚାଲ୍, ନି ଦେସି, ଚାଲ୍, ତୋକେ ନି ଦେସି। ଚାଲ୍, ଚାଲ୍। ଏ ବୁଆ, ତୁଇ ଛେରଛେରା ମାଗି ଜାନସୁ? ହଁ? ହଁ। ଆଜି ତମ ଘରେ ଛେରଛେରା ଜାନିବ। ତ ଇତକିଟା ହେଇଛେ ଗା। ହେଁ? ଓ, ସୁଟିଂ କରୁଛ। ତୁଇ ଏକା ସୁଟିଂ କରି ଜାନସୁ ନା କେଁ? ହେଁ? ଲାଇଟ୍ ଜଲିଛେ ଗା, ପଛବାଟ। ଛେରଛେରା, ଛେରଛେରା, ଛେରଛେରା। ଦିଅ, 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 ଛେରଛେରା ଧାନ ଦିଅ। ତ ଇଟା ସେ ବାବୁକେ ମୁଇଁ ଚିଢ଼ଉଥିଲି କି ତୁଇ ବି ଛେରଛେରା ମାଗି ଜାନସୁ କହିକିନା। ତ ସେ ବି ମାନେ କାଣା କହେସନ୍ କି କମେଡି ଚ୍ୟାନେଲରେ ସେ ବି ଶୋ ଆଇସି, ମାନେ ସେ ବି ହେନ୍ତା କମେଡି ଟିକେ ଟିକେ କରସି, ଯେନ୍ତା କି ଆମର୍ ଗାଁରେ ବି ନା ଗୁଟେ ଗୁଟେ ୟୁଟ୍ୟୁବର ଅଛନ୍, ତ ସେନ୍ତା। MRM comedy channel ବୋଲି ଗୁଟେ ଅଛେ, ତ ଆପଣମାନେ ବି ଯାଇକରି ସେ ଚ୍ୟାନେଲରେ ଦେଖିପାରବେ, ବହୁତେ ମସ୍ତ ମସ୍ତ କମେଡି ମାନେ ଛାଡ଼ସନ୍। ତ ସେନ୍ତା ଏଖା ଏ। ତ ଏଠାନେ ତାହାକେ ଚିଢ଼ଉଥିନି ସେ ଭାଇକେ ମୁଇଁ। ଆମର୍ ପଡ଼ାର୍ ନାଇଁ ସେ, ଫିର୍ ବି ନା ଆମର୍ ଗାଁ ତ ଏ, କହ କିନି। ତ ଗାଁର୍ ନାଁ ଯଦି ରୋଶନ୍ ହେବା, ତ ନିଜକେ ହିଁ ଭଲ୍ ଲାଗ୍ବା କିନି। ତ ସେନ୍ତା, ତ ଇଟା ସେ ଭାଇ, ମାନେ ମୁଇଁ କହେସି କି ତମେ ବି ଚ୍ୟାନେଲ୍ଟେ ଖୋଲିଛ କେଁ କହିକିନା, ତ ହଏ ବୋଲେ ସେମାନେ ଟିକେ ଟିକେ ଶୋରେ ଆଇସନ୍ କହ, ମାନେ କମେଡ଼ିରେ ଛୋଟ୍ ଛୋଟ୍ ଛୁଆମାନେ ଯେତେବେଲେ ବଦମାସି କରସନ୍, ତ ସେଟା ବି ଟିକେ ଟିକେ କମେଡ଼ିରେ ଆଇସନ୍। ତ ଆମର୍ ଛୁଆ ଦୁଇଟାକେ ଦେଖୁନ୍। ତ ଏଇ ଭିଡିଓଟା ନା ଏତ୍କି ନ ହିଁ ଥିଲା, ବାକିଟା ନେକ୍ସଟ ବ୍ଲଗ୍ରେ ଦେଖା କର୍ମା ଆପଣମାନଙ୍କର ସାଙ୍ଗେ ଗୋଟେ ନ୍ୟୁ ବ୍ଲଗ୍ କେ ସାଥ୍। ତ ଆପଣମାନକେ ବ୍ଲଗ୍ଟା କେନ୍ତା ଲାଗଲା? ଯଦି ଭଲ୍ ଲାଗିଛେ ବୋଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାକେ ବିଲକୁଲ ନାଇଁ ଭୁଲବେ। ଆଉ ଭିଡିଓଟା ଫୁଲ୍ ୱାଚ୍ କରିକିନା ଦେଖିବେ। ଫୁଲ୍ ୱାଚ୍ କରିକିନା ଦେଖିଲେ ହିଁ ମୋର୍ କାଣା କହେସନ୍ କି ୱାଚ୍ ଟାଇମ୍ ପୁରା ହେଇଯିବା। ତ ପ୍ଲିଜ୍ ଆପଣମାନକେ ରିକ୍ୱେଷ୍ଟ ରହେଲା, ଆଉ ଆପଣମାନକେ ଫିର୍ ସେ ଛେରଛେରା।